ନମସ୍କାର, ମୋର୍ ଚ୍ୟାନେଲ୍ରେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ଭେଣ୍ଡି ଓ ଆଲୁର ଗୁଟେ ନୂଆ ରେସିପିଟେ, ଯେନ୍ଟାକି ଆପଣମାନେ ଆଗରୁ କେବେ ବନେଇ କରି ଖାଇ ନଥିବେ। ଆପଣମାନେ ତ ଭେଣ୍ଡି ଭଜା, ଭେଣ୍ଡି ଆଲୁ ତରକାରୀ, ଇ ରେସିପି ମାନେ ଖାଇଛନ୍। ବାକି ମୁଇଁ ଆଜ୍ ଗୁଟେ ନୂଆ ପ୍ରକାରେ ଆପଣମାନଙ୍କର ସାଙ୍ଗେ ବନେଇ କରି ସେୟାର କରମି, ଯେନ୍ଟାକି ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା, ବହୁତ ପସନ୍ଦ ବି ଆସ୍ବା। ଆଉ ଏଟାକି ଆପଣମାନେ ଭାତ, ରୁଟି, ପରଟା ସବୁଥିରେ ବି ଖାଇପାରବେ। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆଉ ଲାଷ୍ଟ ତକ୍ ସିଓର ଦେଖୁନ୍। ଭଲ୍ ଲାଗଲେ ଭିଡ଼ିଓ ଲାଇକ୍ଟେ କରୁନ୍ ଆଉ ନୂଆ ହେଇକରି ଯେନ୍ମାନେ ଚ୍ୟାନେଲ୍ରେ ଅଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନୁନ୍। ଭେଣ୍ଡି ଆଲୁ ଆଉ ମାଖନ୍ର ରେସିପି ବନାବାର୍ ଲାଗି ମୁଇଁ ଇନୁ ଦେଖୁନ୍, ପହେଲା ଭେଣ୍ଡିକେ ଭାଜି ନଉଛେଁ। ଆଉ ଭେଣ୍ଡିକେ ଭାଜବାର୍ ଆଗରୁ ଭଲ୍ କରି ଧୁଇ ଧୁଆ କରି ଅଧା ଘଣ୍ଟା ଆଗରୁ ରଖି ନେଇଥିବେ, ନାହେଲେ ଭେଣ୍ଡି ଯେନ୍ ଭାଜବେ ଟିକେ ଘେଙ୍ଗ୍ ଲାଗ୍ସି। ତ ହେଥିର୍ଲାଗି ଭେଣ୍ଡିକେ ମୁଇଁ ଆଗରୁ ଧୁଇ ଧୁଆ କରି ଇଟା ରଖିକରି ତାର୍ ପରେ ଯାଇକି ଇଟା ଭାଜି ନେମା, ଟିକେ ଲାଲ୍ ହେବାର୍ ତକ୍ ଭାଜମା। ଆଉ ଏଥିରେ ଟିକେ ସିଝବା ବୋଲି ଦେଇନେମା ଟିକେ ନୁନ୍। ଭେଣ୍ଡିକେ ଗୋଲ୍ ଗୋଲ୍ କରି କାଟିଥିଲେ ବି ହେଇଥିତା, ବାକି ଇ ସେପ୍ରେ କାଟବେ ବେଲେ ତାର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ଆଲୁ ବି ମୁଇଁ ଇ ସେପ୍ରେ ହିଁ କାଟି କରି ନେଇଛେଁ, ଆଉ ଭେଣ୍ଡିକେ ବି ମୁଇଁ ଇ ସେପ୍ରେ ହିଁ କାଟି କରି ନେଇଛେଁ। ତ ଦେଖୁନ୍, ଆମର୍ ଇନୁ ଭେଣ୍ଡି ଆମର୍ ଟିକେ ଲାଲ୍ ଲାଲ୍ ହେଇଗଲାନ, ଆଉ ଟିକେ ଟିକେ ସିଝି ବି ଗଲାନ। ଆଉ ମଝିରେ ମଝିରେ ଏନ୍ତା 3-4 ମିନିଟ୍ ତକ୍ ଘାଣ୍ଟି ନଉଥିମା, ଯେନ୍ତାକି ଆମର୍ ଭେଣ୍ଡି ପୁରା ସିଝିଯିବା ଆଉ ମସ୍ତ ପୁରା ଲାଲ୍ ବି ହେଇଯିବା। ତାରପରେ ଏଟାକେ ବାହାର କରିନେମା। ବାହାର କରି କରି ଫେର୍ ସେହି କଢ଼େଇରେ ଆମେ ଦେଇନେମା ତେଲ୍ 2 ଚାମଚ। ଦେଇକରି ସୁର୍ଷୋକେ ଯୁଡ଼େ ଦେଇନେମା। ସୁର୍ଷୋ ଦେଇ ସାରିଲା ପରେ, ଫୁଟଲା ପରେ ତାରପରେ ଦେଇନେମା ଆମେ ପିଆଜକେ। ପିଆଜକେ ବି ମୁଇଁ ଦେଖୁନ୍ ଏଇ ସେପ୍ରେ ହିଁ କାଟି କରି ନେଇଛେଁ। ଦେଖଲେ ସବୁ ପୁରା ବହୁତ ସୁନ୍ଦର ବି ଦିଶସି ଆଉ ବହୁତ ବଢ଼ିଆ ବି ଲାଗ୍ସି, ଗୁଟେ ସେପ୍ରେ ହିଁ ସବୁ ଜିନିଷ୍କେ କାଟି କରି ନେବ ବେଲେ। ତ ଇନୁ ପିଆଜକେ ବି ଆମେ ଟିକେ ଲାଲ୍ ହେବାର୍ ତକ୍ ଭାଜି ନେମା। ବେଶୀ ଲାଲ୍ ନାଇଁ, ଏନ୍ତା ମିଡ଼ିୟମ୍ ଲାଲ୍ ହେବାର୍ ତକ୍ ଆମେ, ତାର୍ କଲର୍ ଟିକେ ଚେଞ୍ଜ ହେବାର୍ ତକ୍ ଭାଜି ନେମା। ତ ଇନୁ ଦେଖୁନ୍, ଆମର୍ ପିଆଜର ବି କଲର୍ ଚେଞ୍ଜ ହେଇଗଲାନ। ତାରପରେ ଯେନ୍ ଇନୁ ଆମେ ରଖିଥିମା କାଟି କରି ମାଖନ୍କେ, ସେଟାକେ ଦେଇନେମା। ଆଉ ତାର୍ ସାଙ୍ଗେ ଫେର୍ ଦେଇନେମା ଆଲୁକେ। ଆଉ ଏଟାକେ ଟିକେ ସିଝବାର୍ ଲାଗି ଟାଇମ୍ ଲାଗ୍ସି, ହେଥିଲାଗି ଆମେ ତ ଭେଣ୍ଡିକେ ଆଗରୁ ଭାଜି କରି ରଖିଛୁଁ, ବେଲେ ଏଇ ଦୁଇ ତିନିଟାକେ ସବୁକେ ମିକ୍ସ କରି କରି ଏଟାକେ ଟିକେ ଆମେ ଭାଜି ନେମା ହାଲକା। ଆଉ ଏଟାକେ ସିଝବା ବୋଲି ସ୍ୱାଦ ଅନୁସାରେ ଟିକେ ନୁନ୍ ଦେଇନେମା। ନୁନ୍ ଦେଇକରି ଭଲ୍ ହିସାବେ ମିଶେଇ ନେଲା ପରେ ତାରପରେ ଏଟାକେ ଟିକେ ଆମେ କଭର୍ କରିନେମା, ଯେ ପୁରା ବହୁତ ବଢ଼ିଆ ହିସାବେ ଆମର୍ ଆଲୁ ମାଖନ୍ ବହୁତ ବଢ଼ିଆ ହିସାବେ ଆମର୍ ସିଝିଯିବା। ତ ଦେଖୁନ୍, 4-5 ମିନିଟ୍ ପରେ ଆମର୍ ଆଲୁ ଓ ମାଖନ୍ 80% ସିଝି ଯାଇଛେ। ତାରପରେ ଏଇଥିରେ ଦେଇନେମା ଆମେ ଟିକେ ହଲ୍ଦି। ହଲ୍ଦି ଦେଇ ସାରିଲା ପରେ ସେଥିରେ ଫେର୍ ଦେଇନେମା ଆମେ ଗୋଲମରିଚ ଗୁଣ୍ଡ ଆଉ କିଚେନ୍ କିଙ୍ଗ ମସଲା। ଇ ମସଲା ଦେଖୁନ୍, ମୁଇଁ ଆଗରୁ ବନେଇ କରି ରଖିଥିଲି। ଏଟା ଜିରା, ଧନିଆ, ଗୋଲମରିଚ ଗୁଣ୍ଡ ଆଉ ଲବଙ୍ଗ, ଇଲାଚି, ଦାଲଚିନି, ଏସବୁକେ ମୁଇଁ ଟିକେ ହାଲକା ଭାଜି ନେଇକରି ଗୁଣ୍ଡ କରି କରି ରଖିଥିଲି। ତ ଇ ମସଲା ଦେଲେ ତାର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ତାରପରେ ଦେମା ଆମେ ଲାଲ୍ ମିର୍ଚା ପାଉଡ଼ର, ରାଗ ଅନୁସାରେ ଦେବେ। ଆପଣମାନେ ଯେନ୍ତା ରାଗ ଖାଏସନ୍, ସେଇ ହିସାବେ ହିଁ ମିର୍ଚା ପାଉଡ଼ରକେ ଦେବେ। ଅଧିକା ରାଗ ଖାଏସନ୍ ବେଲେ ଆହୁରି ଟିକେ ଦେବେ, ଆଉ ଯଦି କମ୍ ରାଗ ଖାଇବେ ବେଲେ ଟିକେ ମିର୍ଚାକେ କମ୍ କରବେ। ତାରପରେ ଦେଇନେମା ଆମେ ପାତଲଘଣ୍ଟାକେ। ଆଉ ଭେଣ୍ଡି ଆଲୁ ତ ସବଜି ବନା ହଉଛେ, ତ ଏଥିଲାଗି ଆମେ ପାତଲଘଣ୍ଟା ବହୁତ ଜରୁରୀ ଏ। ବେଲେ ପାତଲଘଣ୍ଟା ଗୁଟେକେ ମୁଇଁ ଇନୁ କାଟି କରି ଫେର୍ ଦେଇ ନେଇଛେଁ। ପାତଲଘଣ୍ଟା ନା ଦେଲେ ତାର୍ ଟେଷ୍ଟ ଭଲ୍ ନାଇଁ ଲାଗେ। ତାରପରେ ସେଟାକେ ସିଝବାର୍ ଲାଗି ଆମେ ଇନୁ ଟିକେ ଦେଇନେମା ପେନ୍। ପେନ୍ ଟିକେ ଦେଇକରି ସେ ସବୁକେ ଫେର୍ ମିକ୍ସ କରିନେମା। ଦେଖୁନ୍, କେତେ ବଢ଼ିଆ ଆମର୍ ଦିଶଛେ ମସଲା। ଆଉ ଟିକେ କଭର୍ କରିନେମା, ଯେନ୍ତାକି ଆମର୍ ଆଉ ଟିକେ ସିଝିଯିବା। ତ ଦେଖୁନ୍, ମୁଇଁ ଆପଣମାନଙ୍କୁ ଚେକ୍ କରି ନଉଛେଁ, ଇନୁ ଦେଖେଇ ନଉଛେଁ, ଆଲୁ ମାଖନ୍ କେନ୍ତା ଆମର୍ ସିଝି ଗଲାନ। ଏଟା ପୁରା ବହୁତ ବଢ଼ିଆ ହିସାବେ ସିଝି ଗଲାନ। ତାରପରେ ଯେନ୍ ଆମେ ଭାଜି କରି ରଖିଥିମା ଭେଣ୍ଡିକେ, ସେ ଭେଣ୍ଡିକେ ସବୁ ଦେଇନେମା। ଭେଣ୍ଡିକେ ଲାଷ୍ଟରେ ହିଁ ଦେବେ, ବହୁତ ବଢ଼ିଆ ଲାଗ୍ବା। ଆଗରୁ ତ ଭଜା ହେଇଥିଲା ବେଲେ ହେଥିଲାଗି ଭେଣ୍ଡିକେ ଆମେ ଲାଷ୍ଟରେ ହିଁ ଏକା ଦେମା। ଦେଖୁନ୍, ଭେଣ୍ଡିକେ ଦେଇକରି ସବୁକେ ମୁଇଁ ଫେର୍ ଭଲ୍ ହିସାବେ ମିକ୍ସ କରି ନଉଛେଁ। ତାରପରେ ଏଥିରେ ଦେଇନେମା ଆମେ ଆଉ ଟିକେ ପେନ୍, ଆଉ ସବୁକେ ପୁରା ଭଲ୍ ହିସାବେ ଆଉ ଟିକେ ମିଶେଇ ନେମା। ସବୁ ମିଶି ସାରିଲା ପରେ ଏଟାକେ ଟିକେ ଫୁଟବାର୍ ଲାଗି ଆମେ ଛାଡ଼ି ନେମା। ତ ଦେଖୁନ୍, ମସଲା ମାନେ ଯେନ୍ ଶୁଖା ମସଲା ଦିଆହେଇଛେ, ସବୁ ଭେଣ୍ଡି, ଆଲୁ, ମାଖନର ଭିତରକେ ସବୁ ଭେଦି ଗଲାନ। କେତେ ସୁନ୍ଦର ଦିଶଛେ, ଆପଣମାନେ ଦେଖିକରି ଜାନିପାରୁଥିବେ। ଆଉ ଆଜିର ରେସିପିଟା ଆଶା କରୁଛେଁ ଆପଣମାନଙ୍କୁ ସିଓର ଭଲ୍ ଲାଗ୍ବା। ଆଉ ଖରା ମାସେ ରେସିପିଟା ଭେଣ୍ଡି କଡ୍ଡି ଭେଣ୍ଡି ଖଟା, ଏନ୍ତା ରେସିପି ମାନେ ତ ବହୁତ ବଢ଼ିଆ ଲାଗ୍ସି। ତ ଇ ପ୍ରକାରେ ଆପଣମାନେ ଥରେ ଭେଣ୍ଡି ଆଲୁ ମାଖନର ରେସିପି ବନେଇ ଦେଖୁନ୍ ଆଉ କେନ୍ତା ଲାଗଲା ଯେ କମେଣ୍ଟ କରି କରି ଜରୁର ବତାବେ। ଏନ ଦେଖୁନ୍, ଆମର ରେଡ଼ି ହେଇଗଲା ଭେଣ୍ଡି ଆଲୁ ମାଖନର ତରକାରୀ। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଯେ। ଭିଡ଼ିଓକେ ମୁଇଁ ଇନୁ ଏଣ୍ଡ କରୁଛେଁ। ଆଉ ଗୁଟେ ବହୁତ ବଢ଼ିଆ ଖାସ୍ ରେସିପିଟେ ଆପଣମାନଙ୍କର ଲାଗି ନେଇକରି ଆସ୍ମି। ସେତେବେଲେ ତକ୍ ଲାଗି ରହୁଛେଁ।